Hi friends, welcome back to my new vlog. ଆଜିର୍ ଭିଡ଼ିଓ ସନ୍ଧ୍ୟାରୁ ଷ୍ଟାର୍ଟ କରୁଛେଁ। ଜହ୍ନ ମାମୁଁ ବି ଆଇସାରିଲେନ, ଆପଣଙ୍କୁ ମୁଇଁ ଦେଖଉଛେଁ। ଛାତ ଉପରକେ ଆସିଥିଲି, ବହୁତ ଦିନ ଭିଡ଼ିଓ ନାଇଁ ବନେଇଥାଇ, ତ ମିଷ୍ଟି ମମି ଉଠି ପକାଲା। ଭିଡ଼ିଓ ବନାବାର୍ ଲାଗି ଠିକ୍ ଆସିଲି କି ଉଠି ପକାଲା ମିଷ୍ଟି, ତ ତାର୍ ଦିନ ଫେର୍ ଲାଗି ବସଲି ଖୁଆ ପିଆରେ, ଲେଟ୍ ହେଇଗଲା। ତାପରେ ଅନ୍ଧାର ହେଇ ବସଲାନ, ଭିଡ଼ିଓ ଫାଟୁଛେ, ତ ଗୋଟେ ଗୋଟେ କେତେ ବନେଇ ଦେଇଛେଁ। ହଁ ବଡ଼ା, ଦେଖାମି ଏଟା। ତ ବାହାରିଛେଁ ତ ବନେଇସି କହେଲେ, ପାଲ୍ଟି ପୁଲ୍ଟା ସାରିଥିଲି ନ, ନହେଲେ ତ ନାଇଁ ବନେଇଥିତି। ଇ ଉଠବା ହେଲେ ଆଉ ନାଇଁ କରି ହୁଏ କିଛି। ମା'କେ ତ ଭଲ୍ ନାଇଁ ଲାଗ୍ବାର୍ ଥିଲି, ସକାଲେ ଭଲ୍ ଲାଗୁଥିଲା ଟିକେ, ଭଲ୍ ଲାଗୁଛେ ବୋଇଲି, ଇହାଦେ ଆସ୍ଲା ବେଲ୍କେ ଉପରେ ପଚରାଲି ବୋଇଲେ ଭଲ୍ ନାଇଁ ଲାଗ୍ବାର୍ କହେଲେ। ମୁଇଁ ଆମର୍ ଛାତ ଉପରେ ଦେଖଉଛେଁ, ଆଉ ଆମର୍ ଜହ୍ନ ମାମୁଁ କେନ୍ତା ଉଦି ସାରିଲେନ ଦେଖୁନ୍। ସୁରଜ ଦାଦା ଅସ୍ତ ହେଇସାରିଲେ କି ଜହ୍ନ ମାମୁଁ ପକଟ ହେଇସାରିଲେନ ପୁରା, ସରି, ପ୍ରକଟ ହେଇସାରିଲେନ। ତ ଦେଖୁନ୍, ଏଇଟା ଆମର୍ ଛାତ ଉପରେ। ଆମେ ଯେନ୍ ଭୋଜି କରିଥିଲୁ, ମିଷ୍ଟି ବାପାର୍ ତାକର୍ ସାଙ୍ଗମାନେ ଏତେ ଇନ କରାହେଇଥିଲା ଏଇଟା ଦେଖୁନ୍। ଆମର୍ ଇନେ ଭାତ ଖୁଆନି ବି ଇନ କରାହେଇଥିଲା, ଭାତ ଖୁଆନିର ଭୋଜି ବି ଇନ କରାହେଇଥିଲା। ବଡ଼୍ ଅଛେ ଛାତ୍, ଆଉ ଇ ସାନ୍ ଛାତ୍ ଯଦି ମିଶିଯିବା ନା, ବହୁତ ବଡ଼୍ ହେଇଯିବା ପୁରା, ଭଲ୍ ହେବା। ସବୁ ପ୍ରୋଗ୍ରାମ୍ ବି କରିହେବା, କିଛି ଏନ୍ତା ଭୋଜି ଭୁଜା ବି କରିହେବା ଆରାମସେ। ଭୋଜି ଭୁଜା ବୋଇଲେ ଘରେ ଯେନ୍ କରାହେସି ଏନ୍ତା ଭୋଜି, ଏକ୍ସିଆ, ଭାତ ଖୁଆନି, ଏନ୍ତା କିଛି ଏନ୍ତା ଛୋଟ୍ ଛୋଟ୍ ପ୍ରୋଗ୍ରାମ୍ ମାନେ ଯେନ୍ ହେସି, ସାନ୍ ଛାତ୍ ଏ। ଆମେ ବଡ଼୍ ଛାତ୍କେ ପ୍ରାୟ ଏତେ ନାଇଁ ଆସୁଁ, ବୋଇଲେ ସାନ୍ ଛାତ୍ରେ ହିଁ ରହେସୁଁ, କେତେ ଉପରକେ ଆସୁଥିବା। ତ ଦେଖୁଛେଁ, ବାହାରେ ନ ମୌସମ ପୁରା ଭଲ୍ ଲାଗୁଥିଲା ପୁରା, ବହୁତ ଶାନ୍ତି ଲାଗ୍ସି ଉପରକେ ଆସ୍ଲେ। ଆଉ ମିଷ୍ଟି ବି ଇନ ଖେଲୁଥିଲା ଏଇଟା, ବାକି ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି, ଭିଡ଼ିଓ ବନାବାର୍ ଲାଗି ଥିଲି। କାଁ କର୍ମା, ଛାଡ଼, ବନାମି ନ ଅଲଗା କେବେ। ଇହାଦେ ତଲକେ ଗଲେ ଗଲେ ମା'କେ ଫିର୍ ଭଲ୍ ନାଇଁ ଲାଗ୍ବାର୍ କହୁଛନ୍, ତ ଯାଉଛେଁ ପଚରାମି କେନ୍ତା କାଣା ଯେ, ହେଲେ ମିଷ୍ଟି ବାପାକେ କଲ୍ କରମି, ଆସ୍ବେ ହସ୍ପିଟାଲ୍ ନେବାର୍ ଲାଗି। ମଝିରେ ତ ରଜ ଦିନ ବହୁତ ସିରିୟସ୍ ହେଇଥିଲେ ମା ପୁରା। ପହିଲି ରଜ ଦିନ ରାତି 2 ବଜେ ବହୁତ ସିରିୟସ୍ ହେଇଥିଲେ, ତ ହସ୍ପିଟାଲ୍ ନେଇଥିଲୁ। ତାପରେ ବୋଇଲେ ସକାଲେ ମୁଇଁ ଦହି ଆନିଥିଲି, ଲସି ଆଜି ବନାମି ବୋଲିକି। ମୁଇଁ ଆଜି ଫାର୍ଷ୍ଟ ଟାଇମ୍ ଲସି ବନଉଛେଁ, କେନ୍ତା ଲାଗ୍ବା ବୋଲି ଭାବଲି, ବନେଇ ଦେଖ୍ସି। ସବୁ ଜିନିଷ୍ ଟିକେ ଜାନିଥିବାର କଥା ନା, ତ ହେଥିର୍ ଲାଗି ବୋଇଲେ ଟିକେ ଇଚ୍ଛା ହେଲା। ତ ହେନ୍ତା ଅଧା ଗ୍ଲାସ୍ ଟିକେ ଅଧିକା କରି ତିନି ଗ୍ଲାସ୍ କରିଦେଲି। ମୁଇଁ ତ ନାଇଁ ପିଏ, ତିନି ପିଲା ପିଇବେ, ବାପା, ମିଷ୍ଟିର ବାପା ଆଉ ମା କରି, ଆଉ ମିଷ୍ଟି ଟିକେ ପିଇଲେ ପିଇବା। ତ ଥିଲା ଫ୍ରୁଟ୍ ମାନେ, ତ ଏନ କେଲା, ସିଓ, ଏଟା ସବୁ ଥିଲା ବୋଇଲେ ଭାବିଲି ସବୁ ଦେଇଦେସି ଯେ ଭଲ୍ ଲାଗ୍ବା। ବାକି ମିଷ୍ଟି ବାପା କହେଲେ ଝଗଡ଼ା କହେସନ୍ ଏଇ ସବୁକେ, ବୋଇଲେ ତାକୁ ସାଧା ସିମ୍ପଲ୍ ଦରକାର ସବୁଥିନ୍। ଦାଏଲ୍ ପରଜିଲେ ବି ତୁମେ ସାଧା ସିମ୍ପଲ୍, ପିଆଜ ପୁଜି ବେଶୀ ହେଇଗଲେ କହେସନ୍ ସବୁ ଜିନିଷ୍ ତେନ। ତ ମିଷ୍ଟି ବାପା କହେଲେ ପଣା ବହି ଲାଗୁଛେ ବୋଇଲେ, ବାକି ଭଲ୍ ଲାଗୁଛେ, ପଣା ବହି ଲାଗୁଛେ ବୋଇଲେ। ଆଉ ମା, ବାପା ସଭେ ଭଲ୍ ଲାଗୁଛେ ବୋଇଲେ। ପଛେ ଫେର୍ ଆନିଥିଲି ଦହି, ମୋର୍ ବାପା ଆସିଥିଲେ ତ ମିଷ୍ଟି ବାପା କହିଲି ଦହି ଆନି ପକାବ ଯାଅ, ମୋର୍ ବାପା ବି ପିଇବେ, ବନେଇଦେମି କହିଲି, ତ ମୋର୍ ବାପା ଲାଗି ବି ବନେଇ ଦେଇଥିଲି ପଛେକା। ବାପାରେ ସମସ୍ତେ ପିଇ ସାରିଥିଲେ ନା, ଆଉ ପଛେ ମୋର୍ ବାପା ଆସିଲେ, ପାଖେ ଆସିଥିଲେ, ଗାଡ଼ି ଆନିଥିଲେ ବୋଇଲେ, ମତେ କଲ୍ କରିଥିଲେ, ତ ଆସ କହିଲି ବୋଇଲେ ନାଇଁ ଆସେ କହୁଥିଲେ। ତାପରେ ଫିର୍ ମିଷ୍ଟି ଗଲା, ବୋଇଲେ ଆସିଲେ, ତ ସବୁ ଫ୍ରୁଟ୍ ମାନେ ଦେଇଦେଲି। ପହିଲା ତ ଚିନି ଦେଇକରି ଗ୍ରାଇଣ୍ଡର୍ କରିଦେଇଥିଲି ଦହିକେ, ଆଉ ତାପରେ ହେଥିର୍ ନା ଫ୍ରୁଟ୍ ମାନେ ଦେଇଦେଲି। ଯାଣା ଥିଲା ମୁନ ସିଓ ଥିଲା ଆଉ କେଲା, ଆଉ ନା ମୁଇଁ ନଡ଼ିଆ ଗୁଟେ ଫଟେଇ କରି କୁରି ଦେଇଥିଲି, ତ ସେ ନଡ଼ିଆ କୁରାକେ ଦେଲି। ଆଉ ଏଇଟା ନା କଫି ଦେଲି, ମନେ ତ ଆମର କାଁ କହେସନ୍ ହର୍ଲିକ୍ସ ନାଇଁ ଥାଇ, ତ କଫି ଥିଲା ଘରେ, ତ ଭାବିଲି କଫି ଦେଇଦେସି, କଫିର ଟେଷ୍ଟ ବି ଭଲ୍ ଲାଗ୍ସି। ଆଉ ପଛେ ଯେନ୍ ଗଲି ହେତେ ଟାଇମ୍ରେ ମୁଇଁ ହର୍ଲିକ୍ସ ଦେଇଥିଲି ମୋର୍ ବାପା ଟାଇମ୍ରେ, ମୋର୍ ବାପା ମିଷ୍ଟି ଆନିକରି ଆଇଥିଲା ହର୍ଲିକ୍ସ, ମୋର୍ ବାପାର୍ ସାଙ୍ଗେ ଦୁକାନ ଯାଇଥିଲା, ତ ମୋର୍ ବାପା ଲାଗି ହର୍ଲିକ୍ସ ଦେଇକରି କରିଥିଲି। ଆଉ ନା ମୁଇଁ ଚେରି ଆନିଥିଲି ସକାଲେ ଲସି ବନାମି ବୋଲି ଭାବିକରି ସାମ୍ନା ଦୁକାନରୁ, ତ ଚେରି ବି ନା କାଟି କରି ଦେଇଦେଲି। ବାକି ସମସ୍ତେ ପହିଲା ମା ହରକୁ ଦେଇଦେଲି ପିଇବାର୍କେ, ମିଷ୍ଟି ବାପାକେ ଦେଇଦେଲି, ଆଉ ଏଇଟା ଗୁଟେ ରଖିଦେଲି ବାପାର୍ ଲାଗି। ଆଉ ମିଷ୍ଟି ଆଡ଼େ ନା ମୁହଁ ଫୁଲେଇଥିଲା, କାଲେ ତାହାକେ ମୁଇଁ ଏକ୍ସଟ୍ରା ଗ୍ଲାସ୍ ନାଇଁ ଦେମି ବୋଲିକରି ସେ ପିଇଲା ଫେର୍ ବି, ଆଉ ମୁଇଁ ଏକ୍ସଟ୍ରା ପିଇମି ଦିଅ ବୋଲିକରି ଏଇଟା ମୁହଁ ଫୁଲେଇ କରି ବସିଥିଲା। ଦେଖୁନ୍, ମା ଘର ରୁମ୍ରେ ଟାଇଟ୍ ଖାପି ଦଉଥିଲା ବୋଇଲେ ମୁଇଁ ଏଇଟା ଟାଇଟ୍କେ ଛେକି ଦେଇଛେଁ। ଆଉ ମତେ ଯଅ ତମେ ଯଅ, ତମେ ଯଅ କରୁଥିଲା। ତାର୍ ବାପା ବି ସାଇଡ଼୍ ନ ଥିଲେ, ତାର୍ ବାପା ପିଇଦେମି କହିଲେ ବୋଇଲେ ସେ ନାଇଁ ତମେ ଯଅ ବୋଲିକରି ମୁହଁ ଫୁଲଉଥିଲା ଆଉ ରିସ୍ମି ହଉଥିଲା। ଦେଖୁନ୍ କେନ୍ତା ଭେକଲୋ ବସିଛେ ପୁରା। ଆଉ ପଛେ ଯେତେବେଲେ ତାହାକେ କହେଲି, ଏ ବେଟା ତୋର୍ ଲାଗି ବି ମୁଇଁ ଗ୍ଲାସ୍ ରଖିଦେଇଛେଁ, ପିଇବୁ ଆଉ ଦେମି କହେଲି ବୋଇଲେ ତାପରେ କିନି ଆସ୍ଲା, ନାଇଁ ହେଲେ ତ ଏନେ ବସିଥିଲା, ଡର୍ ଲାଗୁଥିଲା ଭିତର ଆଡ଼ୁ ଶିକ୍ଲା ଦେଇଦେବା ବୋଲିକରି। ଦେଇଦେସି ନା ଭିତର ଆଡ଼ୁ ଶିକ୍ଲା, ବାକି ଖୁଲି ଜାନ୍ସି। ଆଉ ବାଇଚାନ୍ସ କେତେବେଲେ ଖୁଲି ନାଇଁ ପାରଲା ବୋଇଲେ ତ ମହା ମୁସ୍କିଲ୍ ହେନା। ଆମର୍ ରୁମ୍ରେ ଡର୍ ନାଇଁ ଲାଗେ, ବାକି ମା ଘର ରୁମ୍ରେ ଟିକେ ଡର୍ ଲାଗ୍ସି, ଖୁଲି ପାରବା ନାଇଁ ପାରବା ବୋଇଲେ। ଆମର୍ ରୁମ୍ରେ ଖୁଲି ପାରସି ସେ। ତ ଫିର୍ ବି ଛୁଆ ଏକ୍ଲା ହେଲେ ଭିତରେ ରହେବା କେଁ, କେତେ କାଣା କଥା। ଆଉ ତାପରେ ଏଇଟା ମୁଇଁ ଆଉ ରାତି ଭିଡିଓ ନାଇଁ ବନେଇନ, ଆଉ ଏଇଟା ସକାଲର୍ ଭିଡିଓ ଦେଖୁନ୍। ଦାଏଲ୍ ବସେଇ ଦେଇଛେଁ ମୁଇଁ ଆଜି ନା। ସେ ବଡ଼୍ ବଡ଼୍ ଦାଏଲ୍, ଆମର କାଁ କହେସନ୍ କି ଦାଏଲ୍ ତଡ଼କା ଯେନ୍ କରାହେସି, ସେ ଦାଏଲ୍ ମୁଇଁ ପକେଇଛେଁ। ହରଡ଼ ଦାଏଲ୍ ନା କାଁ କହେସନ୍ ଯେ। ଦାଏଲ୍ ମକର୍, ଅଧା ଦାଏଲ୍ ମକର୍, ଦେଶୀ ଦାଏଲ୍ ମକର୍ ନାଇଁ ଜାନିଛେଁ, ହେଥି ନାଇଁ ଜାନେ। ହରଡ଼ ଦାଏଲ୍ କାଣା ଗୁନ୍ଦଲେ ହେସି। ଆଉ ମୁଇଁ ଆଜି ନା ଛତି ରାନ୍ଧମି, ମସଲା ମସରୁମ୍, ଆମର କାଜୁ ଦେଇକରି ରାନ୍ଧମି। କାଜୁ ଦେଲେ ମତେ ବହୁତ ଭଲ୍ ଲାଗ୍ସି। କାଜୁ ଆଉ ଆମର ମ୍ୟାଗି ମସଲା ଦେଇକରି ରାନ୍ଧମି। ତ ଏଇଟା ଆଜି ନା ମାମୁଁ ଘରେ ଆସ୍ବେ ଆକ୍ଚୁଆଲି, ଏଇଟା ହେନ୍ତି ବି ଆଜି ରାନ୍ଧବାର୍ ଥିଲା, ଆଜି ଆଇଁଷ୍ ନାଇଁ ଖାଉଁ ବୋଲିକରି। ତ ଫିର୍ ମାମୁଁ ଘରେ ଆସ୍ବେ, ତ ବାପା କହେଲି, ଛତି ଆନବ ବୋଲିକରି, ତ ବାପା ଛତି ଆନଲେ। ଛତି ନାଇଁ ପାଇଥିଲେ, ପନିର୍ ଆନିଥିଲେ। ଛତି ଇନୁ ନାଇଁ ମିଲବାର୍ ଇହାଦେ, ଛତି ମାନେ ଭଲ୍ଟା ନାଇଁ ଆସ୍ବାର୍ ଏତେ, ତ ସେଥିର୍ଲାଗି। ତ ଏଇଟା ମିଲଲା ବହୁତ ମୁସ୍କିଲେ, ବାକି ଛତି ଭଲ୍ଟା ମିଲିଗଲା କେନ୍ତା କରି। ଆଉ ସାମ୍ନା ଦୁକାନ ବି ଦୁଇ ତିନି ଥର ଗଲିନ, ଦୁଇ ତିନିଟା ପାଖର ଦୁକାନ ଗଲିନ, ସେନ ବି ଛତି ନାଇଁ ମିଲବାର୍ ଏଇଟା। ହେଲେ ଆମେ ମଙ୍ଗଳବାର ଆଉ ଗୁରୁବାର ଦିନ ଏଇଟା ନାଇଁ ଖାନ୍ ନା ଆଇଁଷ୍, ଆଉ ମିଶ୍ର ବାପାକେ ପନିର୍ ଏତେ ଭଲ୍ ନାଇଁ ଲାଗେ, ତ ସେଥିର୍ ଲାଗି। ତ ଏଇଟା ମୁଇଁ ନା ଛତିକେ ସବୁ କାଟି ଦଉଛେଁ। ଆଗରୁ ହଲ୍ଦି ପାନି ଧୁଇ ଧୁଆ ରଖିଥିଲି, ଧୁଇକରି ଟିକେ ରଖିଦେବ ଆଉ ଭଲ୍ କରି ଚିପି ଚୁପା କରି ବୋଲେ ନା ପଛେ ପାଏନ୍ ନାଇଁ ବାହାରେ ଆଉ ବହୁତ ଭଲ୍ ହେସି, ଜଲ୍ଦି ହେସି ବିଲ। ତ ସବୁ ଛତିକେ ଏରେ କାଟି ଦଉଛେଁ। ଆଜି ବଡ଼ ମାମୁଁ ଘରେ ଆସ୍ବେ। ଜଜ୍ ହାଇସ୍କୁଲ ପଡ଼ିଆରେ ଆଜି ନା CM ଆସୁଛନ୍, ତ ସେନ ପ୍ରୋଗ୍ରାମ୍ ଅଛେ, ତ ମାମୁଁ ସେନ୍କେ ଯିବେ। ବାକି ମୁଇଁ ଜିନିଷଟା ପଛେ ଏକ ଜାନଲି, ଭିଡିଓ ଏଡିଟ୍ କଲା ଟାଇମ୍ରେ ଜାନିଛେଁ ନା, ତ ହେଥିର୍ଲାଗି କହିଦଉଛେଁ। ବାକି ମୁଇଁ ଟାଇମ୍ରେ ନାଇଁ ଜାନିଥିଲି ଏନ୍ତା କିଛି ବୋଲିକରି। ଖାଲି ବାପା ଫୋନ୍ କରିଥିଲେ, ତମର୍ ମାମୁଁ ଆସ୍ବେ ବୋଇଲେ, ହେତି ଖାଲି ଜାନିଥିଲି ନା। ତ ମାମୁଁ ବି ନାଇଁ ଖାନ୍ ଆଇଁଷଟା, ଆଇଁଷ୍ ନାଇଁ ଖାନ୍ ମାମୁଁ। ତ ସେଥିର୍ଲାଗି ଛତି ସମକୁର୍ ଲାଗି ଠିକ୍ ହେବା କହେଲି। ତ ଛତିରେ ସବୁ କାଟି ଦଉଛେଁ। ମୁଇଁ ଏଇଟା ଦୁଇ ପ୍ୟାକେଟ୍ ଛତି ବନା ହେଇଥିଲା, ବାକି ସେଥିର୍ ଟିକେ ଅଧା ରଖିଥିଲି, ଏନ୍ତା ଚାରି ପାଞ୍ଚଟା ରଖିଥିଲି, ଆଉ ବାକିଟା ସବୁ କାଟିଥିଲି। କାଣା ବନାମି ବୋଲେ ସେଥି ମିକ୍ସ କରମି ବୋଲିକରି, ଯେନ୍ତା ଆମର୍ ବିରିୟାନୀ ନାଇଁ, ଏନ୍ତା କାଁ କହେସନ୍ କି ଫ୍ରାଏ ରାଇସ୍ ଟାଇପ୍ର ଟିକେ କାଣା ବନାମି ବୋଲେ ଭାତ୍ ଭଜା, ଆମର୍ ଦେଶୀ ଷ୍ଟାଇଲ୍ରେ କଲେ ଭାତ୍ ଭଜା, ତ ସେଥିର୍ଲାଗି ରଖି ପକେଇଛେଁ ଟିକେ। ଆଉ ଇଆଡ଼େ ନା ମୁଇଁ ତାର୍ ମସଲା ବନଉଛେଁ ଦେଖୁନ୍। ପିଆଜରେ କାଟିଲି। ଆକ୍ଚୁଆଲି ପିଆଜ ଆଉ ଲେସୁନ୍ ମୁଇଁ କି ରେସିପିଟା ୟୁଟ୍ୟୁବ୍ରୁ ଶିଖିଥିଲି, ବାକି ସେଥିନ୍ ପିଆଜ ଲେସୁନ୍ ନାଇଁ ଦେନ୍, କିନ୍ତୁ ମୁଇଁ ନିଜେ ଆଡ଼୍ କରିଛେଁ, ମତେ ଭଲ୍ ଲାଗ୍ସି। ତାର୍ ଟେଷ୍ଟ ଆଉ ବାସ୍ନା ଯେନ୍ ଆଏସି, ଏଟା ବହୁତ ଭଲ୍ ଲାଗ୍ସି, ସ୍ୱାଦଟା ବହୁତ ଭଲ୍ ଲାଗ୍ସି। ତ ସବୁଟା କାଜୁ, ପିଆଜ, ଲେସୁନ୍, କଞ୍ଚା ମିର୍ଚା ଆଉ ଅଦା, ଟମାଟର କରି। ଏଇଟା ଟମାଟରର ଯେନ୍ ରେଟ୍ ହେଲାନ ବୁଆ, 100 ଟଙ୍କା ହେଇଥିଲା, କମଲା ଫେର୍ ଇହାଦେ ହେଇଗଲାନ 80 ଟଙ୍କା। ଆଉ କାଣା 100 ଟଙ୍କା ହେବାର୍ ଲାଗି କେତେ ବେଲ୍ ଲାଗ୍ବା? 80 ଟଙ୍କା ଟମାଟର କେତେ ଆଉ ମିଲବା କହ? 20 ଟଙ୍କା ଟମାଟର ଆନିଥିଲି ଯେ ଗୁଟେ ତୁନେ, ବୋଲେ ଗୁଟେ ତୁନେ ମୋର୍ ପଲେଇଗଲା ପାଏ ଟମାଟର। ଦେଖୁନ୍, ଏଇଟା ଛଅଟା ଧରିଥିଲା ଯେ ଚାରିଟା ଟମାଟର ତ ଖାଲି ଗୁଟେ ମସଲାରେ ଲଗାଲି। ଏଥିନ୍ ମସଲାରେ ଖାଲି ଲଗାଲି ଚାରିଟା ଟମାଟର, ଆଉ ଯୁଡ଼େ ଥିଲା, ଗୁଟେ ଛୋଟା ଗୁଟେ ବଡ଼ଟା ଯେ ହେଟା ତ ହେଇ ଦିନଟା ହିଁ ସରିଗଲା। ଆଉ ଥିଲା ଟମାଟର ଛୋଟ ଛୋଟଟା, ବାକି ଆନି ପକାସି ଟମାଟର ବୋଇଲି, କମ୍ ଆନିଥିଲି ହେଥିର୍ ଲାଗି। ଟାଇମ୍ରେ ନା ଶାଗ୍ ରେଟ୍ ବି ମଝିରେ ଏନ୍ତା ହେଇଥିଲା, ହେନ୍ତା ହେଲାନ। ଆଇଁଷ୍ ପଛେ ଖାଇଦେବ ଚିକେନ୍ ମଟନ୍, ବାକି ତୁନ୍ ଶାଗ୍ ତ ତୁମେ ଘିନି ନାଇଁ ପାରନ। ଦିନେକର୍ ତୁନ୍ ଶାଗ୍ ଯେତେ ଖର୍ଚ୍ଚା ହେବା, ତାନୁ ଆଇଁଷ୍ ତାନୁ କମ୍ ରେଟ୍ ପଡ଼ବା ପଛକର୍। ଦେଖୁନ୍, ଦାଏଲ୍ ମୋର୍ ହେଇଥିଲାନ, ଦାଏଲ୍କେ ପରଝି ଦେଇଛେଁ ପୁରା, କଲର୍ଟା ବହୁତ ଭଲ୍ ହେଇଥିଲା। ତାପରେ ଛତି ବି ରାନ୍ଧିଦେଲି। ଆଉ ତାପରେ ନା ଭାବଲି ଖାଲି ଦାଏଲ୍ ଆଉ ଛତି ରାନ୍ଧମି ହେଲେ ବୋଲି ଭାବଲି, ଆଉ କେନ୍ ତ ଦହି ଥିଲା ଘରେ, ତ ସେଟାକେ ରାଇତା ଟିକେ କରିଦେଲି ମାମୁର୍ ଲାଗି। ଆଉ ନା ପୁଟଲ୍କେ କାଟି ଦଉଛେଁ। ନାଇଁ କରିଥି ତାହେଲେ, ଭାବିଥିଲି କରିମି ବୋଲିକି, ପଛେ କଲି। ଆଉ ଏଇନା ଏଇଟା କାଁ କହେସନ୍ କି ପୁଟଲ୍ ଥିଲା ଘରେ, ତ ଭାବଲି ପୁଟଲ୍କେ ଭାଜି ଦେସି, ଟାଇମ୍ ତ ଅଛି, ରନ୍ଧାବଢ଼ା ଜଲ୍ଦି ସରିଯାଇଥିଲାନ। ଆଉ ଏ ଟାଇମ୍ରେ ମାମୁଁ ବି ଆସି ସାରିଥିଲେନ। ମୁଇଁ ପୁଟଲ୍ ନାଇଁ କାଟିଥି ଆଉ ମାମୁଁ ଏନ୍ତା ଆସଲେ, ବାକି 12 କେତେ ଗୁଟେ ହେଇଥିଲା। ତ ଟାଇମ୍ ତ ଅଛେ ବୋଲେ ଜଲ୍ଦି ଜଲ୍ଦି ପୁଟଲ୍ କେତେ ଟାଇମ୍ ଲାଗ୍ବା ଭାଜବାର୍ ଲାଗି ହେଲେ, ଜଲ୍ଦି ଭାଜି ଦେସି କହେଲି। ପୁଟଲ୍କେ ଧୁଇ ଧୁଆ ରଖିଥିଲେ, କାଟିଦେଲି, ସେଟା ଜଲ୍ଦି ଜଲ୍ଦି କାଟିଦେଲି। ଆଉ ସିଆଡ଼େ ମାମୁଁ ମା ଲେମ୍ବୁ ପାନି ପୁନି ମାମୁଁକେ ଦେଲେ, କରୁଛେଁ ହେଲେ ଦେଇଦିଅ କହିଲି, ମା'କେ ଡାକଲି। ମାମୁଁକେ ବି ସୁଗର୍ ଅଛେ ନା, ତ ସେଥିର୍ଲାଗି ବି ଭାବି ଚିନ୍ତି ଦେବାର୍ ପଡ଼୍ସି। ଆଉ ଆଇଁଷ ବି ନାଇଁ ଖାନ୍ ମାମୁଁ। ତ ଦେଖୁନ୍, ପୁଟଲ୍ରେ କାଟି ଦେଇଛେଁ, ଭାଜି ଦେମି। ଆଉ ଏଇଟା ରାଇତା ବି କରିଦେଲି। କମ୍ ବାଇ ଦହି ଥିଲା, ସେ ଲସି ବନାଇ ରଖିଥିଲି, ଟିକେ ଦହି ବରା ଥିଲା, ପଛେ ମୋର୍ ବାପା ଲାଗି କଲା ଟାଇମ୍ରେ ଥିଲା ଦହି। ରନ୍ଧାବଢ଼ା ସରିଲାନ, କାଣା ରାନ୍ଧିଛେ ଦେଖୁଛେଁ। ଭାତ୍ ହେଇଛେ, ଏନେ ଦେଖୁନ୍ ଦାଏଲ୍ ହେଇଛେ, ଆଉ ଦେଖୁଛେଁ କାଣା ହେଇଛେ ଯେ। ଏନେ ଦେଖୁନ୍, ଏଇଟା ମସରୁମ୍ ରାନ୍ଧିଛେଁ। ଆଉ ବହୁତ ଟେଷ୍ଟି ଲାଗୁଥିଲା ମସରୁମ୍, ବହୁତ ଭଲ୍ ଲାଗୁଥିଲା। ଆଉ ମୋର୍ ଲାଗି ଆଲୁ ବି ପକେଇଥିଲି ସେଥିନ୍, ଆଲୁ ଖାଇସି ବୋଲିକରି ଏକ୍ସଟ୍ରା। ଆଉ ଏନେ ପୁଟଲ୍ ବହୁତ ଗରମ ଥିଲା, ମୋର୍ ହାତ ପୁଡ଼ିଗଲା ପୁରା। ଆଉ ମିଷ୍ଟିକେ ଆଣିକରି ଖୁଏଇ ଦଉଛେଁ ଫାଷ୍ଟ। ଦେଖୁନ୍, ପାପଡ଼ ଆଉ ନାଇଁ ଛାନିନ, ପାପଡ଼ ଛାନିମି ବେଲେ ଆଗରୁ ଭାବିଥିଲି, ତାପରେ ଆଉ ନାଇଁ ଛାନିନ। ଆଉ ମିଷ୍ଟି ଖୁଏଇ ଦଉଛେ, ମିଷ୍ଟି ଗାଧି ସାରିଲାନ। ଏଇଟା କିଏ ଦେଖିଲେ କାନ୍ଦୁଛେ ବୋଲେ, ଦେଖିଲା ନାଇଁ, ଗାଧି କରି ଆଇଛେ ବୋଲେ ତାର ପେନ୍ ନେ ମୁଣ୍ଡଟା ନିଜରୁଛେ, ପୁଛ ବେଲେ ସେ ନାଇଁ କହୁଛେ ଏଇଟା। ଆଉ ତା ପୁଛି ପୁଛା ଦେଲି, ସାର୍ଟ ଫାର୍ଟ ପିନ୍ଧେଇ ଦେଲି, ଆଉ ଖୁଅଉଛେ। ମୋର୍ ଛୁଆ ଖାଇବା 10 ଘଣ୍ଟା ଲାଗ୍ବା ଏଇଟା। ଇଆଡ଼େ ସିଆଡ଼େ କଥା ଲାଗୁଥିବା ନ, ତାର୍ ଗୋଡ଼ ହାତ ଦେଖଉଥିବା, କେତେ କାଣା ତାର୍ ଚାଲୁଥିବା। ହଲ୍ଦି ମାଖିଛେ ଯେ ଦେଖଉଥିଲା ଏଇଟା। ଆମେ ହଲ୍ଦି ମାଖିଛେଁ ଦେଖ, ଏଇଟା ସେଇଟା କାଣା କରୁଥିଲା। ତାର୍ ଚାଲୁଥିସି ନ, ମୋର୍ ଛୁଆ ପୁରା ଘଣ୍ଟେ ତାର୍ ଟାଇମ୍ ଟେବୁଲ୍ ଏ। ଘଣ୍ଟେରୁ 1.5 ଘଣ୍ଟା ପଛେ ହେବା, ଜଲ୍ଦି କେଭେ ନାଇଁ ଖାଏ। ମୁଇଁ ତାପରେ କେଭେ ଖାଇବାର, କେନ୍ ଦିନ ବାଇଚାନ୍ସ ଥରେ ଦୁଇ ଥର ଖାଲି ଖାଇଛେ ଯେନ୍ ଜଲ୍ଦି, ନାଇଁ ହେଲେ ନାଇଁ ଖାଏ ମୋର୍ ଛୁଆ। ତାର୍ ହାତେ ତ ଆଉ ନାଇଁ ଖାଏ, ଖେଲୁଥିବା ସେଟାକେ। କେଭେ ଖାଇବା ଯିବା, ମୋର୍ ଚିନ୍ତା ଉଠିଯିବା। ତାର୍ ହାତେ ଅଧା ଖାଇଲେ ଇ ଲୋକ୍ ବି ଖୁଆଇଦେଲେ କିଛି ନାଇଁ ଲାଗେ। ପୁରା ଘଣ୍ଟେ ତ ବସିଥିବ, ଖୁଆବ ଯେନ୍ କଧରା ଲାଗି ଖେଲ୍ ଖେଲ୍। ତାପରେ ଦେଖୁନ୍, ମାମୁଁ ଖାଇ ଖୁଆ ସାରିଲେନ, ବାପା ବି ଆସିଥିଲେ, ବାପା ମାମୁଁ ଦୁଇ ଜଣ ଖାଇଦେଲେ। ଆଉ ତାପରେ ମାମୁଁଟା ଚେଞ୍ଜ କରି କରି କପଡ଼ା, ତାଙ୍କର ଡ୍ରେସ୍ ଚେଞ୍ଜ କରି କରି ରେଡ଼ି ହେଲେନ ଯିବାର୍ ଲାଗି ଏଇଟା। ଆଉ ମିଷ୍ଟି ସାଙ୍ଗେ କଥା ଲାଗୁଥିଲେ ଏଇ ଟାଇମ୍ରେ, ଖେଚଡ଼ ଲାଗୁଥିଲେ। ତ ଆଜିର ଭିଡ଼ିଓ ଏତ୍କି, ବାଏ।